ଚାଲ, ଚାଲ, ନୂଆ କର। ତୁମର ମେନଲି ଅନୁପାତ ସମାନୁପାତ କାମ ଆସବା। ଅନୁପାତ ସମାନୁପାତ ବେଲେ ନି ଜାନି। ତୁଇ ବି ନି ଜାନି। ନଅରେ କାଣା ନିକଲା ଲସି? ନଅରେ ତ ଥିଲା ଅନୁପାତ ସମାନୁପାତ। ନି କରି ଜାନି। ଦେଖ, ଅନୁପାତ ବେଲେ ବାଏ। ସପୋଜ ଇଟା ଅଛେ 2 ବାଇ 4, ଇଟା କହେମା 2:4। ହେଲା? 1/2 ଅଛେ। ଇଟା କହେମା 1:2। ଇଟା ଇଂଲିଶରେ ଇସ୍ ଟୁ କହେସନ୍, ଓଡ଼ିଆରେ ଅନୁପାତ ବୋଲି କହେସନ୍। ସମାନୁପାତ ବେଲେ ଯଦି ଦୁଇଟା ଅନୁପାତ ସମାନ ହେଲା, ତାହାକେ ସମାନୁପାତ ବୋଲି କହେବ। ସପୋଜ ମୁଇଁ ଦୁଇଟା ସଂଖ୍ୟା 2/4 ନେଲି, ଆଉ ଦୁଇଟା ସଂଖ୍ୟା 4, 8 ନେଲି। 2/4 କେ କାଟଲେ 1/2 ହେବା, ଇଟା କାଟଲେ ବି 1/2 ହେବା। ତ ଇତାର ଅନୁପାତ ଆର୍ ଇତାର ଅନୁପାତ ସମାନ ଅଛେ କି ନି? ହଁ। ଇଟାକେ ମୁଇଁ ଲେଖମି 2:4 ସମାନୁପାତ 4:8। ଅନୁପାତ, ଅନୁପାତ, ଦୁଇ ଅନୁପାତ ସମାନ ହେଲେ ତାହାକେ ଆମେ ସମାନୁପାତ ବୋଲି କହେମା। ଇଟା ଏକା ତୁମର ନେ କାମ ଆସବା। ତାପରେ ଆର୍ ଗୁଟେ ଜିନିଷ କାମ ଆସବା ତ୍ରିଭୁଜ। ତ୍ରିଭୁଜର ପୁରା, ତ୍ରିଭୁଜର ବେସିକ ଜିନିଷ ଯଦି ଜାଣିଛ, ଖାଲି କିଛି ଦରକାର ନାଇଁ। ତ୍ରିଭୁଜର କ୍ଷେତ୍ରଫଳର ସୂତ୍ର କାଣା? ହଁ। ତାପରେ ତ୍ରିଭୁଜର ତିନି ବାହୁର, ତିନି କୋଣର ଦୈର୍ଘ୍ୟ, ସରି, ତିନି କୋଣର ପରିମାଣ ମିଶିକିରି କେତେ ହେସି? ଇଟା ମାନେ ଜାଣିଛ ବେସିକ ଜିନିଷ ବେଲେ ତୁମର ଉପପାଦ୍ୟ ଯାହା ଯାହା ଅଛେ, ଆମର ଜ୍ୟାମିତିର ସଦୃଶ୍ୟର ସବୁ କ୍ଲିୟର ହେଇଯିବା। ହେଲା? ତ୍ରିଭୁଜର ବିଷୟ ସବୁ। ତ୍ରିଭୁଜର ବିଷୟ। ତ ବେସିକ ଜିନିଷ ଗୁଟେ ଯୁଡେ ଖାଲି ନୋଟ୍ କରିକି ରଖିଥିବ। ଇଟା ତ୍ରିଭୁଜଟେ। ତ୍ରିଭୁଜର କ୍ଷେତ୍ରଫଳ ମାନେ ତ୍ରିଭୁଜର କ୍ଷେତ୍ରଫଳ ମିନ୍ସ କେନ୍ସି ଜିନିଷର କ୍ଷେତ୍ରଫଳ ବୋଇଲେ ବି ସେ ଯେନ୍ ତିନିଟା ବିନ୍ଦୁ ଅଛେ, ତିନିଟା ଶୀର୍ଷ ବିନ୍ଦୁ ଅଛେ, ସେ ତିନି ଶୀର୍ଷ ବିନ୍ଦୁ ଆର୍ ସେ ତିନି ବାହୁ, ଇ ଶୀର୍ଷ ବିନ୍ଦୁ ଆର୍ ବାହୁ ମାନେ ମିଶିକିରି ଭିତରେ କେତେ ଏରିଆ କଭର କରିଛନ୍, ସେଟାକେ ଆମେ କ୍ଷେତ୍ରଫଳ ବୋଲି କହେସୁଁ। ହଁ, ସହି। ଇଟା କିନ୍ତୁ ସେ ଭିତର ଏରିଆ। ତ ଇଟା ହଉଛେ ତ୍ରିଭୁଜର କ୍ଷେତ୍ରଫଳ। କେନ୍ସି ବି ଜିନିଷର କ୍ଷେତ୍ରଫଳ। ପରିସୀମାର ମିନିଂ ହଉଛେ, ଇ ଯେନ୍ ଇ ବାହାରର ଗାର, ତତେ ଇନୁ ଷ୍ଟାର୍ଟ କରେ ଗଲି, ଆର୍ ଇନୁ ତୁଇ ଯେନ୍ ଗାର ତିନିଟା ଅଛି, ତିନି ଗାର ଚାଲି ଚାଲି ଆଇଲୁ ଏତେ ତକ୍। କେତେ ଦୁରିଆ ଗଲି, ସେଟାକେ ଆମେ ପରିସୀମା ବୋଲି କହେମା। ହେଲା କି ନି? କ୍ଷେତ୍ରଫଳ ମିନ୍ସ ସେତାର ଭିତରେ କେତେ ଏରିଆ ଅଛି। ଏରିଆ, ଇଂଲିଶରେ ଏରିଆକେ ଏକା କ୍ଷେତ୍ରଫଳ କହେସନ୍। ଇ ଭିତରେ ଯାହା ଇଟା ମାନକୁ କ୍ଷେତ୍ରଫଳ ବୋଲି କୁହାଯାଏସି। ଇ ଯାହା ମୁଇଁ ଇଟା କରିଛେ, ମାର୍କ କରିଛେ। ଆଉ ପରିସୀମାର ମିନିଂ ହଉଛେ, ଇ ଯେନ୍ ତିନିଟା ଗାର ଅଛେ, ଇ ତିନି ଗାର ମାନେ ତତେ ଇନୁ ଯଦି ମୁଇଁ ଠିଆ କରମି, ତୁଇ ଇନୁ ଚାଲି ଚାଲି ଇନକେ ଆସଲୁ, ଫେର୍ ଇ ପଏଣ୍ଟକେ ଯେତେବେଲେ ଆଇବୁ ଗାର ଗାର ଦେଇକିରି, କେତେ ଦୁରିଆ କଭର କଲୁ, ତାହାକେ ଆମେ କହେମା ପରିସୀମା। ହେଲା? କେନ୍ସି ଜିନିଷର ବି କ୍ଷେତ୍ରଫଳ, ବୃତ୍ତଟେ ଅଛେ ବୋଇଲେ ବୃତ୍ତର କ୍ଷେତ୍ରଫଳ ମିନିଂ ହଉଛେ ତାର ଇ ଭିତରଟା, ଆରେ ତାର ପରିସୀମା ମିନିଂ ହଉଛେ ଇଟା, ଇଟା। ହେଲା? ହେଲା କି ନି? ଏଇଟା ମାନେ ବେସିକ ଜିନିଷ। ତାପରେ ତ୍ରିଭୁଜର ତିନିଟା କୋଣ ଥିସି। ହଁ, ତ୍ରିଭୁଜର କ୍ଷେତ୍ରଫଳ ସୂତ୍ର ହଉଛେ ହାଫ ଇଣ୍ଟୁ ଭୂମି ଇଣ୍ଟୁ ଉଚ୍ଚତା। ହେଲା? ଭୂମି କେନ୍ଟା? ଭୂମି ଯେନ୍ଟା ଭୂମିର ସାଙ୍ଗେ ସମାନ୍ତର ହେଇକିରି ଅଛେ, ଆମେ ତାହାକେ ଭୂମି ବୋଲି କହେସୁଁ। ଇଟା ତଲ୍, ତଲ୍ ଇଟା ତ, ଇ ତଲର ସାଙ୍ଗେ ଯେନ୍ ରେଖାଟା ସମାନ୍ତର ହେଇକିରି ଅଛେ, ତାହାକେ ଆମେ ଭୂମି ବୋଲି କହେମା। ତଲର ଇଟା ତିନିଟା ରେଖା ଅଛେ ଗୁଟେ ତ୍ରିଭୁଜର, କେନ୍ଟା ସମାନ୍ତର ହେଇକିରି ଅଛେ? ମୁଇଁ ଯଦି ଇଟାକେ ବଢ଼ାମି ତଲକେ, ତଲେ ଛେଦ କରବା ଗୁଟେ ପଏଣ୍ଟରେ, ଇଟାକେ ବଢ଼ାମି ତଲକେ, ତଲେ ଗୁଟେ ପଏଣ୍ଟରେ ଛେଦ କରବା, ତ ଇ ଦୁଇଟା ତ ସମାନ୍ତର ନାଇଁ ନା? ଇଟା ଦେଖ, ତମେ ଏଟାକେ ଇଆଡ଼େ ବଢ଼ାବ କିମ୍ବା ଇଆଡ଼େ ବଢ଼ାବ, ହେଟା ବି ହାଡ଼େ ବଢ଼ବା କିମ୍ବା ଇଆଡ଼େ ବଢ଼ବା, ଇ କେତେବେଲେ ବି ଭୂମିର ସାଙ୍ଗେ ଛେଦ କରବା କି? ତ ସେନୁ ତମେ ଚିହ୍ନବ, ଯେନ୍ ରେଖା ଭୂମିର ସାଙ୍ଗେ ସମାନ୍ତର ଅଛେ, ତାହାକେ ଆମେ ସେ ତ୍ରିଭୁଜର ଭୂମି ବୋଲି କହେମା। ଜେନେରାଲ ଜିନିଷ ହଉଛେ, ଯେନ୍ଟା ତଲେ ଅଛେ, ତାହାକେ ଆମେ ଭୂମି ବୋଲି କହେମା। ବୁଝିହେଲା? ତ ଭୂମି ଇଟା, ଭୂମିକେ ଇଂଲିଶ ଲେଟର V ଦ୍ୱାରା ସୂଚା ଯାଏସି। ଗୁଟେ ତ୍ରିଭୁଜରେ ଯେତେବେଲେ ଆମେ ପଢ଼ମା, ସବୁବେଲେ ତ ଉଚ୍ଚତା ଭୂମି ଲେଖିକରି ଆମର ଟାଇମ ୱେଷ୍ଟ କରି ନାଇଁ ପାରୁ। ତ କାଁ କର୍ମା? ଇନେ ଖାଲି V ଆଉ H, ଭୂମି ହଉଛେ V ଆଉ H ହଉଛେ ଉଚ୍ଚତା। ଉଚ୍ଚତା କେନ୍ଟା? ଭୂମି ଆର୍ ତାର ବିପରୀତ ଶୀର୍ଷବିନ୍ଦୁ। ଶୀର୍ଷବିନ୍ଦୁ ମିନ୍ସ ଇନେ ଯେ ତିନିଟା ବିନ୍ଦୁ, ଇ ତିନିଟା ବିନ୍ଦୁକେ ଇଟା ଶୀର୍ଷବିନ୍ଦୁ ବୋଲି କୁହାଯିବା। ଗୁଟେ ଚତୁର୍ଭୁଜ ଅଛେ, ତାର ଶୀର୍ଷବିନ୍ଦୁ ମାନେ ହଉଛନ୍ ଯେନ୍ ଯେନ୍ ଜାଗାରେ ରେଖା ମାନେ କନେକ୍ଟ ଅଛନ୍, ତାହାକେ ଆମେ ଶୀର୍ଷବିନ୍ଦୁ ବୋଲି କହେମା। ଏଇଟା ଚାରିଟା ଶୀର୍ଷବିନ୍ଦୁ ହେଲା। ତ ଭୂମିର ସାମ୍ନାରେ ଯେନ୍ ଶୀର୍ଷବିନ୍ଦୁ ଅଛି, ଭୂମିର ସାମ୍ନାର ଯେନ୍ ଶୀର୍ଷବିନ୍ଦୁ ଅଛି, ସେ ଶୀର୍ଷବିନ୍ଦୁନୁ ଭୂମିର ତକ୍, ସେ ଶୀର୍ଷବିନ୍ଦୁନୁ ଭୂମିର ତକ୍ ସମକୋଣନୁ କମ୍ ଦୁରିଆ, ସମକୋଣନୁ କମ୍ ଦୁରିଆ, ସବୁଥିରୁ କମ୍ ଦୁରିଆ, ସେଟାକେ ଆମେ ଉଚ୍ଚତା ବୋଲି କହୁ। ହେଲା? ଧରିନିଅ, ଏଠି ଧର, ଏଇଟା କିଛି ନାଇନ, ଖାଲି ଆମର ଶୀର୍ଷବିନ୍ଦୁଟେ ଅଛି ଆର୍ ଏଇଟା ଗୁଟେ ଅଛି। ଏଇଟା ସେ ରେଖା। ହେଲା, ଭୂମି ଏଇଟା। ଆଉ ଆମର କାଣା ଅଛି? ଭୂମି ଅଛି, ଭୂମିର ସାଙ୍ଗେ ସେ ବିପରୀତ ଶୀର୍ଷବିନ୍ଦୁ ଅଛି ଧର। ମତେ ଇ ପଏଣ୍ଟରୁ ଇତାର ଉପରକେ, ଇତାର ଉପରେ କେନ୍ସି ବି ଜାଗାରେ, ଇନେ ହଉ, ଇନେ ହଉ, ଇନେ ହଉ, ଯେନେ ହେଲେ ବି, କେନ୍ସି ବି ଜାଗାରେ ସମକୋଣନୁ କମ୍ ଦୁରିଆ, ମାନେ ମୁଇଁ ଯେତେବେଲେ ଇନୁ ଇନକେ ଆଇମି, ସମକୋଣନୁ କମ୍ ଦୁରିଆ ଯେନ୍ଟା ଲାଗ୍ବା, ସେଟା ହଉଛେ ତାର ଉଚ୍ଚତା। କେନ୍ଟା କମ୍ ଦୁରିଆ ହେବା? ଆଡ଼େ ନେଲେ ଅବଭିୟସ ଜିନିଷ ବଡ଼ ଏକା ହେବା। ସପୋଜ ଧର, ଇନ ମୁଇଁ ଗୁଟେ ପଏଣ୍ଟ ଇନ କଲି, ଗୁଟେ ପୁରା 90 ଡିଗ୍ରୀରେ କାଟଲି। ହେଲା, ପୁରା ସିଧା, 90 ଡିଗ୍ରୀ ମିନ୍ସ ପୁରା ସିଧା। ହେଲା କି ନି? ଆର୍ ଗୁଟେ ପଏଣ୍ଟ ଇନ ହେଲା, ଇନୁ ଇନକେ ଆସଲି। କେନ୍ ରାସ୍ତା ଛୋଟ ପଡ଼ବା ମତେ? ଇ ରାସ୍ତା ଛୋଟ ପଡ଼ବା ନା ଇ ରାସ୍ତା ଛୋଟ ପଡ଼ବା? ସିଧା ଯେନ୍ଟା ପୁରା ଅବଭିୟସ ଯେନ୍ତା ବାଁକଟା ଗୁଟେ ଜିନିଷ ଏଡ଼େ ଅଛି, ଆଉ ଗୁଟେ ଜିନିଷ ଆମକୁ ଏଇଟା ଗୁଟେ ରେଖାଟେ, ଗୁଟେ ଜିନିଷ ଏଡ଼େ ଅଛି, ଏଡ଼େ ଅଛି। ମୁଇଁ ଯେତେବେଳେ ଇଟାକେ ଦେଖ, ଇଟା କେନ୍ତା ଧରମି? ବଡ଼ ଇୟା। ବଡ଼ ହଉଛେ କି ନି? ହଁ। ଇଟା ନିକେ ଆସଲେ ଇ ରେଖା ଏଡ଼େ ହଉଛେ କି ନି ପୁରା? ହଁ। ହଉଛେ କି ନି? ହଁ। ତ ଅବଭିୟସ୍ ଜିନିଷ, ଇ ରେଖା ଇଟା ସମକନୁ ଛୋଟ ପଡ଼ବା, ଇଟା 90 ଡିଗ୍ରୀ, ଯେନ୍ଟା 90 ଡିଗ୍ରୀ କଟା ହେବା, ସେଟା ଏକା ସମକନୁ ଛୋଟ ରେଖା। ହଁ। ଆର୍ ସେଟାକେ ଉଚ୍ଚତା ବୋଲି କୁହାଯାଏସି। ବୁଝିହେଲା? ସମକନୁ କମ୍ ଦୂରତା କେନ୍ଟା ହେବା? ଯେନ୍ ଆମେ 90 ଡିଗ୍ରୀ କାଟମା, ସେଟା ହେବା ସମକନୁ କମ୍ ଦୂରତା। ବୁଝିହେଲା? ତ ଇତାର ଉଚ୍ଚତା କେନ୍ଟା ହେବା? ଇତାର ଯେନ୍ ଇନୁ 90 ଡିଗ୍ରୀ ଯେନ୍ଟା ହେବା, ଇଟା ହେବା ତାର ଉଚ୍ଚତା। ହେଲା? ଇଟାକେ ଆର୍ ଗୁଟେ ୱେରେ ଆମେ କହିପାରମା, ଭୂମିର ବିପରୀତ ଶୀର୍ଷବିନ୍ଦୁରୁ ଭୂମି ପ୍ରତି ଅଙ୍କିତ ଲମ୍ବ। ଇ 90 ଡିଗ୍ରୀ, ଯାହା 90 ଡିଗ୍ରୀ କାଟମା, ସବୁକେ ଲମ୍ବ ବୋଲି କୁହାଯିବା। ମାନେ ଇଟା ଲମ୍ବ ଅଙ୍କନ ହେଇଛେ। ହେଲା? ତ ଭୂମିର ବିପରୀତ ଶୀର୍ଷବିନ୍ଦୁରୁ ଭୂମି ପ୍ରତି ଅଙ୍କିତ ଲମ୍ବକେ ଉଚ୍ଚତା ବୋଲି କୁହାଯିବା। ବୁଝିହେଲା? ତ ଗୁଟେ ତ୍ରିଭୁଜର କ୍ଷେତ୍ରଫଳ ଇ ଦୁଇଟା ଜିନିଷ ଏକା ଡିସାଇଡ୍ କରବେ, ଭୂମି ଆଉ ଉଚ୍ଚତା। ସେ ଭୂମି ଆଉ ଉଚ୍ଚତାର ଗୁଣଫଳକେ ଯଦି ତମେ ହାଫ୍ କରିଦେବ, ସେଟା ତାର କ୍ଷେତ୍ରଫଳ ବାହାରିଯିବ। ବୁଝିହେଲା? ପରିସୀମା ଏନ୍ତା ନି ନ। ପରିସୀମା ଅଛି, କାହେଲେ ନି ନ? ଯଦି ମୁଇଁ ତୋତେ କହିଲି ଏଟା ଗୋଟେ ତ୍ରିଭୁଜ, ତ୍ରିଭୁଜର ତିନିଟା ଦୈର୍ଘ୍ୟ ଦେଇଛି, A, B, C, ବୋଇଲେ ତାର ପରିସୀମା ଅଛି A plus B plus C। ଯେନ୍ସି ବି ଜିନିଷର ପରିସୀମା ଅଛି, ତାର ଗାର ମିଶାମା ବୋଇଲେ ସେଟାକେ ପରିସୀମା ବୋଲି କୁହାଯିବ। ହେଲା କି ନି? ପରିସୀମା ଯଦି କାଢ଼ବାର ଅଛି, ଦୈର୍ଘ୍ୟ ଦେଇଥିବା ସବୁବେଲେ, ସବୁବେଲେ ଯେତେବେଲେ ତୁମର ପରିସୀମା କାଢ଼ବାର ଅଛି, ସବୁବେଲେ ଦୈର୍ଘ୍ୟ ଦେଇଥିବା। ବୁଝିହେଲା? ହେଲା ତ? ଏବେ ଆସ ତୁମ ସାଦୃଶ୍ୟ ଚାପ୍ଟର, ମାନେ ଚାପ୍ଟର ପଏଣ୍ଟକେ ଆସ। ଏଟା ଥିଲା ବେସିକ୍ ଜିନିଷ, ତୁମର ବେସିକ୍ ଜିନିଷ ଏଟା। ନା ତୁଇ, ନା ତୁଇ। ଥାଇ ଦେ। ଏଟା ଥିଲା ତୁମର ତ୍ରିଭୁଜର ବେସିକ୍ ଜିନିଷ। ନେକ୍ସଟ ଆସଲା ତୁମର ସାଦୃଶ୍ୟ। ସାଦୃଶ୍ୟ ମିନିଂ କାଣା? ଇଟା ସୋର ରଖ, ଇଟା ତ୍ରିଭୁଜର କ୍ଷେତ୍ରଫଳ ହଉଛେ ଇଟା। ମୁଇଁ ମନେ ଦୁଇଟା ତ୍ରିଭୁଜ ଅଛି, ଦୁଇଟା ତ୍ରିଭୁଜ ଅଲଗା ଅଲଗା ଅଛି। ଇଟା ଗୁଟେ ତ୍ରିଭୁଜ ଅଛି, ଇଟା ଗୁଟେ ତ୍ରିଭୁଜ ଅଛି। ଗୁଟେ ତ୍ରିଭୁଜ ବଡ଼ଟା ଅଛି, ଗୁଟେ ଛୋଟଟା ତ୍ରିଭୁଜଟେ ଅଛି। ହେଲା କି ନି? ଇତାର କ୍ଷେତ୍ରଫଳ, ଇତାର କ୍ଷେତ୍ରଫଳ ସମାନ ହେବା କେଁ? ଇତାର ଭୂମି ଆର୍ ଇତାର ଭୂମି କେତେବେଲେ ବି ସମାନ ହେବା କେଁ? ହେବା କେଁ? ମାନେ ଇତାର ଭୂମି ଅବଭିୟସ୍ ଜିନିଷ, ଏଟା ବଡ଼ ଦିଶୁଛେ ମିନ୍ସ ଏଟା ବଡ଼ ଥିବା, ଏଟା ଛୋଟ ଥିବା। ଆମେ ସବୁବେଲେ ଇଟା ଦେଖମା, ଇ ତ୍ରିଭୁଜର କ୍ଷେତ୍ରଫଳ କାଢ଼ମା, ଇ ତ୍ରିଭୁଜର କ୍ଷେତ୍ରଫଳ କାଢ଼ମା, ଆର୍ ଦୁଇଟାର ଅନୁପାତ ନେମା। ଇଟା ମାନେ ୟୁଜ୍ ହେବା। ହେଲା? ଅନୁପାତ ମିନ୍ସ ସବୁବେଲେ ବାଇ ଏକା ହେବା। ମାନେ ସେଟା ହରଣ ହେବା ଗୁଟେ ପ୍ରକାର। ହେଲା? ବୁଝିହେଲା? ନେକ୍ସଟ ଆସଲା ସାଦୃଶ୍ୟ। ସାଦୃଶ୍ୟ ବୋଇଲେ ଆମେ ଗୁଟେ ପ୍ରକାର ସମାନ କହିପାରମା, ପୁରା ସମାନ ନି କହୁ। ସମାନ। ସମାନ ବୋଇଲେ କାଣା? ମନେ ଦୁଇଟା ବୃତ୍ତ ଅଛି କିମ୍ବା ଦୁଇଟା ତ୍ରିଭୁଜ, କେନ୍ସି ବି ଦୁଇଟା ଚିତ୍ର ଅଛି, ସେଟାକେ ମୁଇଁ ସମାନ ବୋଲି କେତେବେଲେ କହିଲି? ଯେତେବେଲେ ସମାନ ଚିତ୍ର ଥିବା, ଗୁଟେ ବଡ଼ କି ଛୋଟ ହେଇଥିଲେ ବି ସମାନ ଥିବା। ନା, ଏଟାକେ ମୁଇଁ ସମାନ ନି କହେ। ଦୁଇ ଜଣକେ ମୁଇଁ ସେତେବେଲେ ସମାନ କହେମି, ଯେତେବେଲେ ସେମାନଙ୍କର ସବୁ ପୁରା ଗୁଡ଼ ମୁଡ଼କେ ଯାହା ଯାହା ଅଛି ସବୁ ସମାନ। ତାପରେ ଯାଇ ମୁଇଁ ସେମାନଙ୍କୁ ସମାନ ବୋଲି କହେମି। ଯଦି ସେମାନଙ୍କର ନେ କିଛି ବି ଚେଞ୍ଜ ଅଛି, ଯଦି ଜଣଙ୍କର ବାଲ କଲା, ଜଣଙ୍କର ବାଲ ଧଲା ବି ଅଛି, ସେଟାକେ ମୁଇଁ ସମାନ ବୋଲି ନି କହିପାରେ। ହେଲା? ତ କେନ୍ସି ବି ଜିନିଷକେ ମୁଇଁ ସେତେବେଲେ ସମାନ କହେମି, ଯେତେବେଲେ ସେମାନେ ପ୍ରପର ପୁରା ଏକ୍ଜାକ୍ଟ, ଇ ଦୁଇଟା ମାର୍କରକେ ମୁଇଁ ସମାନ କରମି। ଯଦି ଦୁଇ ମାର୍କରରେ କିଛି ବି ଚେଞ୍ଜ ନାଇନ, ଗୁଟେ ଥିରେ ଦାଗ ବି ଟିକେ ଅଛି ଆର୍ ଗୁଟେ ଥିରେ ଦାଗ ନାଇନ ବେଲେ, ଏଟାକେ ମୁଇଁ ସମାନ କହି ନି ପାରେ। ବୁଝିଲା? ସାଦୃଶ୍ୟର ମିନିଂ ସମାନ ଦୃଶ୍ୟ। ସମାନ ଦିଶବାରଟା। ହେଲା କି ନି? ସମାନ ଦିଶବାରଟାକେ ସାଦୃଶ୍ୟ ବୋଲି କୁହାଯାଏସି। ସେମାନେ ପୁରା ଏକ୍ଜାକ୍ଟ ସମାନ ନି ହେଇଥିଲେ ବି ସେମାନେ ସମାନ ଦିଶୁଥିଲେ ଏକା ସେଟାକେ ଆମେ ସାଦୃଶ୍ୟ ବୋଲି କହେମି। ହେଲା? ମୁଇଁ ଦୁଇଟା, ସପୋଜ ମାନେ ଦୁଇଟା ତ୍ରିଭୁଜ ଅଛି, ଇ ଦୁଇଟା ତ୍ରିଭୁଜକେ ମୁଇଁ ସେତେବେଲେ ସମାନ କହେମି ଯେତେବେଲେ ଏମାନଙ୍କର ଦୈର୍ଘ୍ୟ ତିନିଟା ସମାନ ହେବା, କୋଣ ତିନିଟା ସମାନ ହେବା, କ୍ଷେତ୍ରଫଳ ସମାନ ହେବା, ପରିସୀମା ସମାନ ହେବା। ମାନେ ଏମାନଙ୍କର ନେ ଯାହା ଯାହା ଜିନିଷ ଅଛି ସବୁ ସମାନ ହେବା। ସେତେବେଲେ ଯେ ମୁଇଁ ଇ ତ୍ରିଭୁଜକେ ଆଉ ଇ ତ୍ରିଭୁଜକେ ସମାନ ବୋଲି କହିପାରମି। ହେଲା? ଇ ତ୍ରିଭୁଜ ଇ ତ୍ରିଭୁଜ ସାଙ୍ଗେ ସମାନ କେତେବେଲେ ହେବା? ଯେତେବେଲେ ଇଟାର ଯେତେ ଦୈର୍ଘ୍ୟ, ଯେନ୍ ବାହୁ ଯେତେ ଦୈର୍ଘ୍ୟ ଅଛି, ସେ ବାହୁ ସେତେ ଦୈର୍ଘ୍ୟ ଇଫାଲେ ବି ଥିବା। ଯେନ୍ କୋଣ ଯେତେ ଅଛି, ଇ କୋଣ ଯେତେ ଅଛି, ଇନ ଇ କୋଣ ସେତେ ଥିବା। ଇ କୋଣ ଯେତେ ଅଛି, ଇନ ଇ କୋଣ ସେତେ ଥିବା। ଇ କୋଣ ଯେତେ ଅଛି, ଇନ ଇ କୋଣ ସେତେ ଥିବା। ଇ ବାହୁ ଯେତେ ଅଛି, ଇ ବାହୁ ସେତେ ଥିବା। ଇ ବାହୁ ଯେତେ ଅଛି, ଇ ବାହୁ ସେତେ ଥିବା। ଇ ବାହୁ ଯେତେ ଅଛି, ଇ ବାହୁ ସେତେ ଥିବା। ଲେକିନ୍ ଦିଶଲେ ଯେନ୍ତା ଦିଶୁ, ଲେକିନ୍ ଯେନ୍ତା ଦିଶୁ, ସବୁ ହବ। ଯଦି ଗୁଟେ ଜିନିଷର ସବୁ ଏନ୍ତା ସମାନ ହେଲା, ମିନ୍ସ ସେମାନେ ସମାନ ଦିଶବେ ଏକା ନା। ଇଟା ଯଦି ଏଡ଼େ ଇ ବାହୁ ଏଡ଼େ ଅଛେ, ଆର୍ ଗୁଟେ ନେ ମୁଇଁ ଇ ବାହୁ ଏଡ଼େ ଏକା କରମି, ମାନେ ସେ ଦିଶବେ ସମାନ କି ନାଇଁ? ହେଲା କି? କି ଅଲଗା ଦିଶିକରି ବି ଏନ୍ତା କେବେ ସମାନ ହେଇପାରବାନି? ଗୁଟେ ଏଡ଼େ ତ୍ରିଭୁଜ ଅଛେ, ଆଉ ଗୁଟେ ଏଡ଼େ ତ୍ରିଭୁଜ ଅଛେ, ଇମାନେ ସମାନ ହେଇପାରବେ କି? ଏଇଟା ଦିଶୁଛେ ଟିଆଁଡ଼େ, ଏଇଟା ଦିଶୁଛେ ବଖରା ଦିଶୁଛେ। ହଁ କି ନି? ସମାନ ଦିଶବେ ଆର୍ ସମାନ। ଇ ସମାନ ୱାର୍ଡକେ ତମର ଜ୍ୟାମିତିରେ ସର୍ବସମ ବୋଲି କୁହାଯାଏସି। ସର୍ବସମର ଗାର ହଉଛେ ଏଇଟା। ହେଲା? ସର୍ବସମ ମାନେ ସବୁ ସମାନ। ସର୍ବସମର ମିନିଂ ହଉଛେ ସବୁ ସମାନ। ସବୁ, ସବୁ, ସବୁ ପୁରା। ସବୁର ମିନିଂ ହଉଛେ କୋଣ, ବାହୁ, ଦୈର୍ଘ୍ୟ, କ୍ଷେତ୍ରଫଳ, ପରିସୀମା, ଯାହା ଯାହା ବୁଝଛ ପୁରା ସେମାନେ ଏକ୍ଜାକ୍ଟ ସମାନ ସବୁ। ମାନେ ତମେ ଯଦି ଇଟାକେ ୟୁଜ କରବାର ଅଛି କେନ୍ ଜାଗାରେ, ସେଟା ଜାଗାରେ ତମେ ଇଟାକେ ୟୁଜ କଲେ ବି ଚଲବା। ହେଲା? ସର୍ବସମର ମିନିଂ ହଉଛେ ସେଟା। ମାନେ ସେମାନଙ୍କର ସବୁ ସମାନ। ସେଟାକେ ସର୍ବସମ ବୋଲି କୁହାଯିବ। ଏନ୍ତା ଚିହ୍ନଟା ଇକ୍ୱାଲ ଟୁ ଦେଇକି ତାରପରେ ଇକ୍ୱାଲ ଦେବ, ତାରପରେ ଗୋଟେ ଏନ୍ତା ଚିହ୍ନ ଦିଆଯାଏସି। ଏଟାକେ ସର୍ବସମ ବୋଲି କୁହାଯାଏସି। ହେଲା? ଆଉ ସାଦୃଶ୍ୟକେ ଏଇଟା କୁହାଯାଏସି, ଏଇଟା ସାଦୃଶ୍ୟ। ଗୋଟେ। ହେଲା? ଇନ ଦୁଇଟା ଇକ୍ୱାଲ ର ଉପରେ ଏଟା ମାଇନସ୍ ର ଉପରେ ହେଲା? ହେଲା କି ନି? ବୁଝଲ? ସର୍ବସମତାର କେତେଟା ନିୟମ ଅଛି। ମାନେ ଆମେ ଦୁଇଟା ତ୍ରିଭୁଜକେ ସର୍ବସମ କେତେବେଲେ କହେମା? ଏଟା ଥିଲା ତମର ସାଦୃଶ୍ୟ, ଏଟା ସର୍ବସମ ବୋଲି। ନେକ୍ସଟ ସାଦୃଶ୍ୟ ଜାନ, ତାପରେ ସବୁ। ଏବେ ମତେ କହ, ଏଇ ଦୁଇଟା ତ୍ରିଭୁଜ, ହଁ, ସାଦୃଶ୍ୟ କାଣା ଟିକେ କହିଦେଇଛ, ତାପରେ କହ। ସାଦୃଶ୍ୟର ମିନିଂ ହଉଛି ଦୁଇଟା ସମାନ ଦିଶୁଥିବେ, ସେମାନେ ସମାନ, ତାଙ୍କର ଦୈର୍ଘ୍ୟ ଥାଉ, ଉଚ୍ଚତା ଥାଉ, ଜାଣା ଥାଉ, କିଛି ମ୍ୟାଟର ନି କରେ। ଉଚ୍ଚତା ଅଲଗା ଥାଉ, ଦୈର୍ଘ୍ୟ ଅଲଗା ଥାଉ, ପ୍ରସ୍ଥ ଅଲଗା ଥାଉ, କି ସେମାନେ ଅଲଗା ଅଲଗା କ୍ଷେତ୍ରଫଳ ବିଶିଷ୍ଟ ହେଇଥାଉ, ସେମାନେ ସମାନ ଦିଶୁଥିବାର କଥା। ଇନ ଗୋଟେ, ଏଇଟା ଗୋଟେ। ଏବେ ତମର ଖାଲି ତ୍ରିଭୁଜର କଥା ଅଛି, ତ ମୁଁ ତ୍ରିଭୁଜକେ ନେଇକି ତମକୁ ଏଇଟା କହୁଛେ। ଏଇଟା ଗୋଟେ ତ୍ରିଭୁଜ, ଏଇଟା ଗୋଟେ ତ୍ରିଭୁଜ। ହେଲା? ଦେଖ, ଇ କେନ୍ତା ଦିଶୁଛେ? ତ୍ରିଭୁଜ ଏନ୍ତା ଦିଶୁଛେ। ଇ କେନ୍ତା ଦିଶୁଛେ? ତ୍ରିଭୁଜ ଏନ୍ତା ଦିଶୁଛେ। ତ ଇ ମାନେ ସର୍ବସମ କେନ୍ତା ହେବେ? ଏଇଟା ଏଇଟା ଅଛି, ଏଇଟା ଏଇଟା ଅଛି। ସର୍ବସମ ହେବେ କି? ସବୁ ସମାନ ହେଲେ ସିନା ସର୍ବସମ ହେବେ। ଯଦି ସମାନ ଦିଶୁଛନ୍, ସେଟାକେ ଆମେ କହେମା ସଦୃଶ ବୋଲି ବା ସାଦୃଶ୍ୟ ବୋଲି କହେମା। ହେଲା, ସଦୃଶ। ଏଇଟା ହଉଛି ଦୁଇଟା ସମାନ ଦିଶବାଟାକେ ସଦୃଶ ବୋଲି କୁହାଯାଏସି। ହେଲା? ହେଲା କି ନାଇଁ? ପୁରା ଏକ୍ଜାକ୍ଟ ସମାନ ହେବାଟାକେ ସର୍ବସମ କହେସନ୍, ମାନେ ତାଙ୍କର ଦୈର୍ଘ୍ୟ ପ୍ରସ୍ଥ ସବୁ ସମାନ ଥିବା, ଆଉ ସମାନ ଦିଶବାଟାକେ ସଦୃଶ ବୋଲି କୁହାଯାଏସି। ଇ ଚାପ୍ଟର, ତମର ପ୍ରପର ଚାପ୍ଟରରେ ଆମେ ଯାହା ପଢମା, ସବୁ ତ୍ରିଭୁଜର ସାଦୃଶ୍ୟତା ବିଷୟରେ ପଢମା। ମାନେ ଦୁଇଟା ତ୍ରିଭୁଜ, ଦୁଇଟା ତମେ ଚିତ୍ର ସମାନ ଦିଶୁଥିବେ, ସେନ୍ତା ଜିନିଷ ଏକା ଆମେ ପଢମା। ଏଟା ସଦୃଶ ହେଲେ, ଏଟା ସଦୃଶ ହେବେ କେଁ? ଗୋଟେ ତ୍ରିଭୁଜ ଆର୍ ଗୋଟେ ବୃତ୍ତ ହେଲେ କେଁ? ଦୈର୍ଘ୍ୟ ପ୍ରସ୍ଥ ବଡ଼ ଛୋଟ ଥିବା, ଭୂମି ଉଚ୍ଚତା ବଡ଼ ଛୋଟ ଥିବା, ମ୍ୟାଟର ନି କରେ। ଯଦି ଇତାର ଭୂମି, ଇତାର ଭୂମି ତ କେନ ପାଇ? ଇତାର ଭୂମି, ଇତାର ଭୂମି ସାଙ୍ଗରେ ଦିଶୁଥିଲେ ତ, ଦୁଇଟାକେ ମୁଇଁ ଥୁଇଦେଲି, ଗୁଟେକର ହାତ ଗୁଡ଼ ଅଛି ଆର୍ ଗୁଟେକର ହାତ ଗୁଡ଼ ନିନ। ସେମାନେ ସଦୃଶ ବି ନାଇଁସି। ଇତାର ହାତ ଗୁଡ଼ ଟିକେ ବଡ଼ ଅଛି, ଇତାର ହାତ ଗୁଡ଼ ଟିକେ ଛୋଟ ଅଛି। ଏମାନେ ସଦୃଶ। ହେଲା? ତ ମତେ କହବେ ସର୍ବସମ ସଦୃଶ ହେଇପାରବା କି ନାଇଁ? ଦୁଇଟା ତ୍ରିଭୁଜ ଯଦି ମୁଁ କହିଲି ସର୍ବସମ ଅଛନ୍ ଦୁଇଟା ତ୍ରିଭୁଜ, ହଁ, ହେଇପାରବା। ସେମାନେ ସଦୃଶ ହେବେ କି ନାଇଁ? ସମାନ ଦିଶବେ। ଦୁଇଟା ତ୍ରିଭୁଜ ସଦୃଶ ଅଛନ୍, ସେମାନେ ସର୍ବସମ ହେବେ କି ନାଇଁ? ସଦୃଶ। ସର୍ବସମ ହେବେ କି ନାଇଁ? ନି ହୋ। ଇ ଦୁଇଟା ତ୍ରିଭୁଜ ସଦୃଶ ମୁଁ ବୋଇଲି, ମିନ୍ସ ସେମାନେ ପୁରା ସମାନ ବୋଇଲେ ତ ମୁଇଁ ନି କହି, ସେମାନେ ଖାଲି ଦିଶୁଛନ୍ ସମାନ। ହେଲା କି ନାଇଁ? ଇ ଇତାର ଏନ୍ତା ଦିଶୁଛି, ବାକି ଇତାର ଭୂମି ଯେଡ଼େ ଅଛି, ଇତାର ଭୂମି ଏଡ଼େ ଅଛି ବୋଲି ମୁଇଁ ତ ନି କହି। ଇତାର ଉଚ୍ଚତା ଯେଡ଼େ ଅଛି, ଇତାର ଉଚ୍ଚତା ସେଡ଼େ ଅଛି ବୋଲି ମୁଇଁ ନି କହି। ଇତାର କୋଣ ମାନେ ଇତାର କୋଣ ସାଙ୍ଗେ ସମାନ ବୋଲି ମୁଇଁ ନି କହି। ଗୁଟେ ଜିନିଷ ହେଲା, କୋଣ ମାନେ କୋଣ ସାଙ୍ଗେ ସମାନ ହେଇପାରବେ, ମେ ବି। ଏଟା ପଛେ ଡିସ୍କସ୍ କରମା। ପଛେ ଡିସ୍କସ୍ କରମା। ହେଲା? ବୁଝିହେଲା କି ନି? ଦୁଇଟା ସର୍ବସମ ସଦୃଶ ହେବେ କି ନି? ଯଦି ମାନେ ପୁରା ସମାନ, ବୋଇଲେ ସମାନ ଦିଶୁଛନ୍ ବି ଏକା। ହେଲା? ଏଟା କହେସନ୍ ସଦୃଶ। ହେଲା? ସର୍ବସମ ଖାଲି ସଦୃଶ ହେଇପାରବା। ସର୍ବସମ ସଦୃଶ ହେଇପାରବା, ସଦୃଶ ସବୁବେଲେ ସର୍ବସମ ନାଇଁ ହେଇପାରେ। ବୁଝିଲୁ?